ଜୟ ମା ସମଲେଇ ସାଙ୍ଗମାନେ, welcome back Romi mini ଭ୍ଲଗ୍‌କେ ଆଜି। ଆଉ ଆଜି ଭାବୁଥିବେ ଆମେ କାଁ ହେଲେ ଏତେ ତିଆରି ହେଇଛେ ବୋଲି। ଆଜି ହଉଛେ ଶୁକ୍ରବାର, ଭୈରବଲକ୍ଷ୍ମୀଙ୍କ ଦିନ ଏ। ଆମେ ଦୁଇ ଜଣ ଦୁଇ ବର କନ୍ୟା ଆମେ ବର୍ଷେ ହେଲାନ କର୍ମୁ କର୍ମୁ ବୋଧେ କରି ନି ପାରଲୁ ବୋଇଲେ ଆଜକା ଏଟା ଆମକୁ ଭଗବାନ ଇଏ କରିଛନ୍ କରବାର୍ ଲାଗି। ଦେଖୁନ୍, ମୁଇଁ ସେ ଜାଗା ପୁଛାପୁଛି କରିନେଇଥିଲି ଆଉ ସବୁ ମହାପୁରୁମାନଙ୍କୁ ବସେଇ ଦେଇଛେଁ। ଆଉ କଲସ୍‌ରେ ବି ସ୍ୱସ୍ତିକ୍ ଚିହ୍ନା ଦେଇକରି ଏଇଟା ଚାଉଲ୍ ଥି ଦେଖୁନ୍ ଅଷ୍ଟ ଇଏ କରି କରି ସେଥି କଲସ୍‌କେ ଭରିଦେଲି। ଆଉ କଲସ୍ ଥି ପାଏନ୍ ଦେବେ, ତାପରେ ସେଥି ଗଙ୍ଗା ଜଲ୍ ଟିକେ, ହଲ୍ଦି ଟିକେ ଆଉ ଚାଉଲ୍ ଟିକେ ଦେଇକରି, ଦେଖୁନ୍, ଆମଡାଲ୍ ଦେଇକରି ତାର୍ ଉପରେ ମୁଇଁ ଥାଲି ଥି ଦେଇ ଦେଇଛେଁ। ମୋର୍ ପାଖେ ଥିଲା ରୂପା କଏନ୍, ରୂପା ବି ଦେଇପାରବେ ଆଉ ସୁନା ଥିଲେ ବି ଦେଇପାରବେ। ତାପରେ ସେଥି କାଁ କଲି, ମୁଇଁ 5 ଟଙ୍କି କଏନ୍‌ଟେ ବି ଥୁଇ ନେଇଛେଁ, ପଇସା ବି ଥିଲେ ବି ଚଲସି ସାଙ୍ଗମାନେ, ଯେନ୍ଟା ଥିବା ଥୁଇବେ। ଆଉ ସେଥି ଫୁଲ୍ ଫୁଲା ଟିକେ ଚିଟି ଦେଲି। ଆଉ ଦେଖୁନ୍, ମହାପୁରୁକେ ମୁଇଁ ଏଇଟା ଦୀପ ଧୂପରେ ସବୁ ରେଡି କରିଦେଇଛେଁ, ଘିଅ ଦୀପ ଧୂପା। ଆଉ ଏଇଟା ଫୁଲ୍ ପାଏନ୍ ଝିଟି କରି ଆମର୍ ଆଜ୍ଞା ଏଇଟା ସବୁ ସିନ୍ଦୁର ସୁନ୍ଦୁରା ଲଗଉଛନ୍। ଆଉ ମୁଇଁ ସବୁ ଖଞ୍ଜା ମିଞ୍ଜା ସବୁ ରେଡି କରିକି ଥୁଇ ନେଇଥିଲି। ଆଉ ମା'ଙ୍କ ପ୍ରିୟ ହଉଛେ ଲାଲ୍ ଫୁଲ୍, ଏଇଟା ଲାଲ୍ ଫୁଲ୍ ଦେଇକରି ଆମେ ଏଇଟା ଘିଅ ବତୀରେ ଦେଖୁନ୍ ମା'କେ ଏଇଟା ପୂଜା କରିନେଲୁ। ତାପରେ ଆମର୍ ଆଜ୍ଞା ଏଇଟା ବହି ପଢୁଛନ୍।